ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। ଅହମ୍ମଦାବାଦ ବିମାନ ଦୁର୍ଘଟଣାତି ଆହତ ଲୋକକୁ ଭେଟଲେ ପ୍ରଧାନମନ୍ତ୍ରୀ। ଦୁର୍ଘଟଣାକେ ନେଇକରି ମନ୍ତ୍ରୀ ଆଉ ଅଧିକାରୀମାନଙ୍କର ସାଙ୍ଗେ କଲେ ଆଲୋଚନା। ରାଏଜ୍ୟେ ମହିଳାମାନଙ୍କର ସୁରକ୍ଷା ଓ ସଶକ୍ତିକରଣ ଦିଗେ କାମ କରୁଛନ୍ ସରକାର, କହେଲେ ମୁଖ୍ୟମନ୍ତ୍ରୀ। ରାଜ୍ୟର 11ଟା ଜିଲ୍ଲାନ 3878 କୋଟି ଟଙ୍କାର ପୁଞ୍ଜିନିବେଶ ପ୍ରସ୍ତାବକେ ସରକାରଙ୍କର ମଞ୍ଜୁରୀ। ଲିଜ୍ ଜମିର କନଭର୍ସନ ଫି 10ନୁ 3 ପ୍ରତିଶତକେ କମ୍ କଲେ ରାଜ୍ୟ ସରକାର। ଆଉର୍ କମ୍ ଦାମ ଥି ରାସନ ସାମଗ୍ରୀ ଯୁଗାବାର ଲାଗି ରାଜ୍ୟର ଫି ପଞ୍ଚାୟତନ ଖୁଲବା ଜନପୋଷଣ କେନ୍ଦ୍ର। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏଜ୍ ସକାଲେ ଅହମ୍ମଦାବାଦ ଯାଇକରି ଏୟାର ଇଣ୍ଡିଆ ବିମାନ ଦୁର୍ଘଟଣାଥି ଖଣିଆ ଖାବରା ହେଇଥିବା ଲୋକକୁ ଭେଟିଛନ୍। ଦୁର୍ଘଟଣାନୁ ବଞ୍ଚି ଯାଇଥିବାର ଏକଲା ଯାତ୍ରୀ ବିଶ୍ୱାସ କୁମାରକୁ ଡାକ୍ତରଖାନାନ ଭେଟିକରି ସ୍ୱାସ୍ଥ୍ୟ ଅବସ୍ଥା ପଚରେଇକରି ବୁଝିଛନ୍। ଦୁର୍ଘଟଣା ଜାଗାକେ ଯାଇକରି ସ୍ଥିତି ଅନୁଧ୍ୟାନ କରବାର ସହିତେ ଅହମ୍ମଦାବାଦ ବିମାନ ବନ୍ଦର ଠାନେ ରାଜ୍ୟର ମନ୍ତ୍ରୀ ଆଉର୍ ଅଧିକାରୀମାନକୁ ଉଦ୍ଧାର କାମ ବାବଦେ ଆଲୋଚନା କରିଛନ୍। ତାର ଉତରୁ ଦୁର୍ଘଟଣାତି ମୃତ୍ୟୁ ହେଇଥିବାର ଗୁଜରାଟର ଆଗର ମୁଖ୍ୟମନ୍ତ୍ରୀ ବିଜୟ ରୂପାନୀଙ୍କର ପରିବାର ଲୋକକୁ ଭେଟିକରି ପ୍ରଧାନମନ୍ତ୍ରୀ ସମବେଦନା ଜନେଇଛନ୍। ସିଆଡ଼କେ ଦୁର୍ଘଟଣା ଜାଗାନୁ ଗୁଜରାଟ ଆତଙ୍କୀ ନିରୋଧ ସ୍କ୍ୱାଡ୍ ଏଟିଏସ୍ ବିମାନର ଡିଜିଟାଲ ଭିଡିଓ ରେକର୍ଡ କରିଥିବାର ବ୍ଲାକ୍ ବକ୍ସକେ ଉଦ୍ଧାର କରିଛେ। ଇତାର ଜରିଏ ଦୁର୍ଘଟଣାର ଅସଲ କାରଣ ଜନା ପଡ଼ବା ବୋଲି ଆଶ କରାଯାଉଛେ। ସୂଚନା ଅନୁସାରେ ଏୟାର ଇଣ୍ଡିଆର ବୋଇଂ 787-8 ବିମାନ ଅହମ୍ମଦାବାଦ ବିମାନ ବନ୍ଦରନୁ ଯାତ୍ରା ମୂଲ କରବାର ତୁତରୁ ଦୁର୍ଘଟଣାଗ୍ରସ୍ତ ହେଇଥିଲା। ଇଥି ଯାତ୍ରୀ ଆର୍ ବିମାନ ପରିଚାଳନା ସଦସ୍ୟଙ୍କୁ ମିଶେଇକରି 241 ଜଣଙ୍କର ଜୀବନ ଯାଇଥିବାର ଏୟାର ଇଣ୍ଡିଆ ତରଫୁ ସୂଚନା ଦିଆଯାଇଛେ। ରାଏଜ୍ୟେ ମହିଳାମାନଙ୍କର ସୁରକ୍ଷା ସୁନିଶ୍ଚିତ କରବାର ସାଙ୍ଗେ ସେମାନକୁ ବରକସ୍ କରବାର ଦିଗେ ସରକାର କାମ କରୁଛନ୍ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। କଟକ ବାଲିଯାତ୍ରା ପଡ଼ିଆଠାନେ ନାରୀ ଶକ୍ତି ସମାବେଶକେ ଉଦ୍ଘାଟନ କରିକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍, ଓଡ଼ିଶାର ନାରୀ ଶକ୍ତିକେ ସବୁନୁ ଶ୍ରେଷ୍ଠ ଶକ୍ତି ବନାବାରଟା ଇ ସମାବେଶର ଲକ୍ଷ୍ୟ ଆଏ। ଲକ୍ଷପତି ଦିଦି କରବାରେ ଓଡ଼ିଶା ଦେଶେ ଏକ ନମ୍ବର ହେଇକରି ନୂଆ ମାଇଲଖୁଣ୍ଟା ଥାପନା କରିଛେ। ସୁଭଦ୍ରା ଯୋଜନାଥି 1 କୋଟିନୁ ଅଧିକା ମହିଳାଙ୍କୁ ସାମିଲ କରାଯାଇଛେ। ସୁଭଦ୍ରା ଯୋଜନାର ସଫଳତା ଆମର ଦୃଢ଼ ସଂକଳ୍ପର ଗୁଟେ ବରକସ୍ ଉଦାହରଣ ଆଏ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଆମେ ବିଶ୍ୱାସ କରୁ ଯେ ଯେତେ ପର୍ଯ୍ୟନ୍ତ ରାଜ୍ୟରେ ଅଧା ଜନସଂଖ୍ୟାର ବିକାଶ ହୋଇନାହିଁ, ରାଜ୍ୟ କେବେ ବି ବିକଶିତ ହେଇପାରିବ ନାହିଁ, ସମୃଦ୍ଧ ହେଇପାରିବ ନାହିଁ। ତେଣୁ ଏହି ସମାବେଶର ଏକମାତ୍ର ଉଦ୍ଦେଶ୍ୟ ହେଉଛି ଆମ ଓଡ଼ିଶାର ନାରୀ ଶକ୍ତିକୁ ସବୁଠାରୁ ଶ୍ରେଷ୍ଠ କରି ଗଢ଼ି ତୋଳିବା ଏବଂ ଆପଣମାନଙ୍କ ମଧ୍ୟରେ ସମାଜକୁ ବାର୍ତ୍ତା ଦେବା ଯେ ଆଗାମୀ ଦିନରେ ଆମ ସରକାର ଆହୁରି ଅନେକ ନାରୀ ସଶକ୍ତିକରଣ କେନ୍ଦ୍ରିକ କାର୍ଯ୍ୟକ୍ରମ ମଧ୍ୟ କରିବା ପାଇଁ ଯାଉଛନ୍ତି ଏବଂ ନାରୀ ଶକ୍ତିକୁ ଆହୁରି ସଶକ୍ତିକରଣ କରିବା ପାଇଁ ଯାଉଛନ୍ତି। କାର୍ଯ୍ୟକ୍ରମଥି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଯୋଗ ଦେଇକରି ଆଏବା ବଛର ଭିତରେ ଫି ଘରେ ଝନେ ଲେଖା ଲକ୍ଷପତି ଦିଦି ଆଉ ଫି ପଞ୍ଚାୟତନ ଝନେ ଲେଖା କୋଟିପତି ଦିଦି ତିଆର କରାଯିବା ବୋଲି କହିଛନ୍। ଆୟୁଷ ମନ୍ତ୍ରଣାଳୟ ତରଫୁ ନୂଆଦିଲ୍ଲୀର ବିଜ୍ଞାନ ଭବନଠାନେ ଆଏବା କାଏଲ୍ ବିଶ୍ୱସ୍ତରୀୟ ସମ୍ମିଳନୀ ୟୋଗା କନେକ୍ଟର ଆୟୋଜନ କରାଯାଇଛେ। 11 ନମ୍ବର ଅନ୍ତର୍ଜାତୀୟ ଯୋଗ ଦିବସ ଆଘନୁ ସାରା ପୃଥିବୀର ଜନାଶୁନା ଯୋଗ ଗୁରୁ, ନୀତି ନିର୍ଦ୍ଧାରକ, ସ୍ୱାସ୍ଥ୍ୟ ବିଶେଷଜ୍ଞ, ବ୍ୟବସାୟୀ, ଗବେଷକ ଆଉ ବିଶିଷ୍ଟ ବ୍ୟକ୍ତିମାନେ ଯୋଗ ଦେଇକରି ଯୋଗର ଉପକାରିତା ବାବଦେ ଆଲୋଚନା କରବେ। ଇ ଅବସରେ ଗଲା 10 ବଛର ଭିତରେ ଯୋଗାଭ୍ୟାସ ସାରା ପୃଥିବୀନ କେନ୍ ପ୍ରକାର ପ୍ରଭାବ ପକେଇଛେ, ସେ ବାବଦେ ପ୍ରସ୍ତୁତ ଗୁଟେ ରିପୋର୍ଟ ଯୋଗ ପ୍ରଭାବକେ ଉନ୍ମୋଚନ କରାଯିବା। କେନ୍ଦ୍ରୀୟ ସଞ୍ଚାର ବ୍ୟୁରୋ ଆର୍ ଭାରତୀୟ ଯୋଗ ସଂସ୍ଥାନ ତରଫୁ ଭୁବନେଶ୍ୱରଠାନେ ଯୋଗ ସଙ୍ଗମ କାର୍ଯ୍ୟକ୍ରମ ହେଇଯାଇଛେ। କାର୍ଯ୍ୟକ୍ରମଥି ଯୋଗ ଗୁରୁମାନେ ଲୋକକୁ ଭିନ୍ ଭିନ୍ ଆସନ ଆର୍ ପ୍ରାଣାୟାମ ଅଭ୍ୟାସ କରେଇଛନ୍। ଜୀବନଥି ଯୋଗର ଉପକାରିତା ବାବଦେ ବୁଝେଇଛନ୍। ସୂଚନା ଅନୁସାରେ ଆୟୁଷ ମନ୍ତ୍ରଣାଳୟ ତରଫୁ ନୂଆଦିଲ୍ଲୀ ଜାତୀୟ ଗଣମାଧ୍ୟମ କେନ୍ଦ୍ରନ 11 ନମ୍ବର ଅନ୍ତର୍ଜାତୀୟ ଯୋଗ ଦିବସ ଉଦ୍ଘାଟିତ ହେଇଛେ। ରାଏଜ୍ୟେ 3878 କୋଟି ଟଙ୍କାର ପୁଞ୍ଜିନିବେଶ କରବାର୍‌କେ ରାଜ୍ୟ ସରକାର ମଞ୍ଜୁର କରିଛନ୍। ଇ ଟଙ୍କା 11ଟା ଜିଲ୍ଲାନ ପ୍ଲାଷ୍ଟିକ, ବୟନଶିଳ୍ପ, ପର୍ଯ୍ୟଟନ କ୍ଷେତ୍ରର 17ଟା ପ୍ରକଳ୍ପଥି ନିବେଶ କରାଯିବା। ଇତାର ଜରିଏ 10,584 ନିଯୁକ୍ତି ସୁଯୋଗ ସୃଷ୍ଟି ହେବା ବୋଲି ସରକାରଙ୍କ ତରଫୁ ସୂଚନା ଦିଆଯାଇଛେ। ରାଜ୍ୟ ସରକାର ଲିଜ୍‌ଥି ଥିବାର ଜମିକେ ଫ୍ରି ହୋଲ୍ଡ କରବାର୍ ଲାଗି ଥିବାର କନଭର୍ସନ ଫିକେ କମ୍ କରିଛନ୍। ସାଧାରଣ ପ୍ରଶାସନ ବିଭାଗର ବିଜ୍ଞପ୍ତି ଅନୁସାରେ ଲିଜ୍ ନେବାର୍‌କେ ହେଲେ ଏତ୍‌କେ ଲୁକ୍‌କୁ କନଭର୍ସନ ଫି ଆକାରେ ଜମିର ବେଞ୍ଚମାର୍କ ଦାମର 3% ଦେବାର୍‌କେ ପଡ଼ବା। ଆଘନୁ ଇଟା 10% ଥିଲା। ରାଜ୍ୟ ସରକାର ବେସାମରିକ ପ୍ରତିରକ୍ଷା ସ୍ୱେଚ୍ଛାସେବୀମାନଙ୍କର ଦିନକିଆ ଡ୍ୟୁଟି ଭତ୍ତା 150 ଟଙ୍କାକେ ବଢ଼େଇଛନ୍। ସେମାନଙ୍କର ତାଲିମ ଭତ୍ତା ଭିଲ୍ 140 ଟଙ୍କାକେ ବଢ଼େଇଛନ୍। ଇ ବାବଦ୍ ଗୁଟେ ପ୍ରସ୍ତାବକେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତାଥି ହେଇଥିବାର ବୈଠକଥି ଆଏଜ୍ ଅନୁମୋଦନ ମିଲିଛେ। ଇ ବଢ଼ତି ଭତ୍ତା ପିଛଲା ହିସାବେ ମଇ ମାସର 1 ତାରିଖନୁ ଦିଆଯିବା। ରାଜ୍ୟ ସରକାର ଗୃହରକ୍ଷୀମାନଙ୍କର ଦିନକିଆ ଡ୍ୟୁଟି କଲ୍ ଅପ୍ ଭତ୍ତା 612 ନୁ 623 ଟଙ୍କାକେ ବଢ଼େଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଇ ବାବଦ୍ ପ୍ରସ୍ତାବକେ ଆଏଜ୍ ଅନୁମୋଦନ କରିଛନ୍। ଇ ବଢ଼ତି ଭତ୍ତା ପିଛଲା ହିସାବେ ଗଲା ଜାନୁଆରୀ 1 ତାରିଖ ନୁ ଲାଗୁ ହେବା ବୋଲି ଘୋଷଣା କରାଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟ ସରକାର ଲୋକକୁ କମ୍ ଦାମ୍ ଥି ରାସନ ସାମଗ୍ରୀ ଯୁଗେଇ ଦେବାର୍କେ ଫି ପଞ୍ଚାୟତ ନ ଜନପୋଷଣ କେନ୍ଦ୍ର ଖୁଲବେ ବୋଲି ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ସେ କହିଛନ୍, ପହେଲା ଖେପେ ରାଏଜେ ପାଞ୍ଚଟା ପୋଷଣ କେନ୍ଦ୍ର ଖୁଲବାର ଯୋଜନା କରାଯାଇଛେ। ମଧ୍ୟବିତ୍ତ ଶ୍ରେଣୀର ଲୋକକୁ ଇ ଯୋଜନା ଥି ସାମିଲ କରାଯିବା। ଇହାଦେ 3 କୋଟି 26 ଲାଖ ହିତାଧିକାରୀ ଖାଦ୍ୟ ସୁରକ୍ଷା ଯୋଜନା ଥି ସାମିଲ ଅଛନ୍। ଜନପୋଷଣ କେନ୍ଦ୍ର ଜରିଏ 50 ଲାଖ ନୁ ଅଧିକା ହିତାଧିକାରୀଙ୍କୁ ରିହାତି ଦରେ ରାସନ ସାମଗ୍ରୀ ଦିଆଯିବା ବୋଲି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ଭାରତୀୟ ଡାକ ବିଭାଗ ତରଫୁ ସହଜ ଆର୍ ସୁବିଧା ଥି ପାଠପଢ଼ା ବହି ସାଙ୍ଗେ ଧାର୍ମିକ, ସାଂସ୍କୃତିକ ଆଉ ସାମାଜିକ ବହିମାନକୁ ଲୁକଙ୍କର ପାଖକେ ପଠାବାର୍ ଲାଗି ଜ୍ଞାନ ପୋଷ୍ଟ ବ୍ୟବସ୍ଥା ମୂଲ କରାଯାଇଛେ। ଏ ବ୍ୟବସ୍ଥା ଜରିଏ ନୂଆ ଶିକ୍ଷାନୀତି ଅଧୀନ ଥି ଦେଶର ସବୁ ଇଲାକାକେ ପାଠପଢ଼ା ବହି ପହୁଞ୍ଚାବାର୍ ଲାଗି ଲକ୍ଷ୍ୟ ରଖାଯାଇଛେ। ଦେଶର ଫି ପୋଷ୍ଟ ଅଫିସ ନ ଇ ବ୍ୟବସ୍ଥା ଥି ଉପଭୋକ୍ତାମାନକୁ ଟ୍ରାକିଂ ସୁବିଧା ବିଲ୍ ଯୁଗେଇ ଦିଆଯିବା ବୋଲି ଜଣାପଡ଼ିଛେ। ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ବରଗଡ଼ ଠାନେ ଆଏଜ୍ ଜିଲ୍ଲା ସ୍ତରୀୟ ବିକାଶ ମେଳାକେ ଉଦ୍ଘାଟନ କରିଛନ୍। ରାଜ୍ୟର ଗୁଟେ ବଛରର ବିଜେପି ସରକାରର ଉପଲବ୍ଧି ବାବଦେ ଜନେଇଛନ୍। କେନ୍ଦ୍ର ସରକାରଙ୍କର ସମୃଦ୍ଧ କୃଷକ ନୀତି, ଗରିବ କଲ୍ୟାଣ ଯୋଜନା, ଆୟୁଷ୍ମାନ ଭାରତ ବାଗିର ଯୋଜନା ବାବଦେ ଭିଲ୍ କହିଛନ୍। ଯଦୁମଣି ଅଡିଟୋରିୟମ ଠାନେ ପ୍ରଦର୍ଶିତ ହସ୍ତତନ୍ତ, ହସ୍ତଶିଳ୍ପ ଦରବ ବୁଲି ଦେଖବାର୍ ସହିତେ ରକ୍ତଦାନ ଶିବିର ଥି ସାମିଲ ହେଇଛନ୍। ତାର୍ ଆଘନୁ ମୁଖ୍ୟ ଡାକ୍ତରଖାନା ଠାନେ ଗୁଟେ ଜନସ୍ୱାସ୍ଥ୍ୟ ପରୀକ୍ଷାଗାରର ଉଦ୍ଘାଟନ କରିଛନ୍। ରାଜ୍ୟ ସରକାରଙ୍କର ବଛର ପୂର୍ତ୍ତି ଅବସରେ କଳାହାଣ୍ଡି ଜିଲ୍ଲା ପ୍ରଶାସନ ତରଫୁ ଭବାନୀପାଟଣା ଲାଲ ବାହାଦୁର ଶାସ୍ତ୍ରୀ ଷ୍ଟାଡିୟମ ଠାନେ ଜିଲ୍ଲା ସ୍ତରୀୟ ବିକାଶ ମେଳା ଆୟୋଜନ କରାଯାଇଛେ। 2 ନମ୍ବର ଦିନେ ଆଏଜ୍ ଜଙ୍ଗଲ ଆର୍ ପରିବେଶ ମନ୍ତ୍ରୀ ଗଣେଶ ରାମ ସିଂ ଖୁଣ୍ଟିଆ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ରାଜ୍ୟର ବିକାଶ ଦିଗେ ଗଲା ଏକ ବଛର ଭିତରେ ସରକାର ନେଇଥିବାର ଗୁରୁତ୍ୱପୂର୍ଣ୍ଣ ପଦକ୍ଷେପ ବାବଦେ କହିଛନ୍। କାର୍ଯ୍ୟକ୍ରମ ଥି କଳାହାଣ୍ଡି ଲୋକସଭା ସାଂସଦ ମାଳବିକା ଦେବୀ, ରାଜ୍ୟସଭା ସାଂସଦ ସୁଜିତ କୁମାର, ଧର୍ମଗଡ଼ ବିଧାୟକ ସୁଧୀର ରଞ୍ଜନ ପାଟଯୋଶୀ, ଜିଲ୍ଲାପାଳ ସଚିନ ପାୱାର, ପ୍ରକାଶ ଆର୍ ଅଲଗାମାନେ ଉପସ୍ଥିତ ଥିଲେ। ବୌଦ୍ଧ କଚେରୀ ପଡ଼ିଆଠାନେ ଜିଲ୍ଲାସ୍ତରୀୟ ବିକାଶ ମେଳା ଉଦ୍ଘାଟିତ ହେଇଛେ। ବୌଦ୍ଧ ବିଧାୟକ ସରୋଜ କୁମାର ପ୍ରଧାନ କାର୍ଯ୍ୟକ୍ରମକେ ଉଦ୍ଘାଟନ କରିକରି ରାଜ୍ୟ ସରକାରଙ୍କର ବଛରକର ଉପଲବ୍ଧି ବାବଦେ କହିଛନ୍। ଇ ଅବସରେ ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡା ଆର୍ ଅଲଗା ଅଧିକାରୀମାନେ ଉପସ୍ଥିତ ଥିଲେ। ମେଳାଥି 50ନୁ ଅଧିକା ମଣ୍ଡପ ଜରିଏ ସରକାରଙ୍କର ଭିନ୍ ଭିନ୍ ବିଭାଗର ସଫଳତାର ବାର୍ତ୍ତା ପ୍ରଦର୍ଶନ କରାଯାଇଛେ। ଦେବଗଡ଼ଠାନେ ଜିଲ୍ଲାସ୍ତରୀୟ ବିକାଶ ମେଳାଥି ରାଜସ୍ୱ ଆର୍ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ଉଦ୍ଘାଟନ କରିଛନ୍। ଇ ଅବସରେ ମନ୍ତ୍ରୀ ଶ୍ରୀ ପୂଜାରୀ ରାଜ୍ୟ ସରକାରଙ୍କର ଭିନ୍ ଭିନ୍ ଜନକଲ୍ୟାଣକାରୀ କାର୍ଯ୍ୟକ୍ରମମାନଙ୍କର ବାବଦେ ଲୋକକୁ ଜନେଇଥିଲେ। ଜିଲ୍ଲା ରାଜସ୍ୱ ବିଭାଗନ ଲାଗି ରହିଥିବାର ଭିନ୍ ଭିନ୍ ସମସ୍ୟାମାନଙ୍କର ଖୁବ୍ ଜଲଦି ସମାଧାନ କରାଯିବା ବୋଲି ମନ୍ତ୍ରୀ କହିଛନ୍। ଯାଜପୁର ଜିଲ୍ଲାନ ଝାଡ଼ାବାନ୍ତି ଆକ୍ରାନ୍ତଙ୍କର ସଂଖ୍ୟା ଆଏଜ୍ 600କେ ବଢ଼ିଛେ। ଯାଜପୁର, ଦାନଗଦି, ସୁକିନ୍ଦା, କୋରେଇ, ଧର୍ମଶାଳା, ବ୍ୟାସନଗର ଇଲାକାର ଇ ଆକ୍ରାନ୍ତମାନକୁ ଜିଲ୍ଲାର ଭିନ୍ ଭିନ୍ ଡାକ୍ତରଖାନାମାନକେ ଭର୍ତ୍ତି କରାଯାଇଛେ। ଆଏଜ୍ ସକାଲେ ଫେର୍ ଦୁଇ ଜଣ ମହିଳା ଆକ୍ରାନ୍ତଙ୍କର ଜୀବନ ଯାଇଛେ। ସ୍ୱାସ୍ଥ୍ୟ ସଚିବ ଅଶ୍ୱସ୍ତି ଏସ୍ ଝାଡ଼ାବାନ୍ତି ପ୍ରଭାବିତ ଇଲାକାକେ ଯାଇକରି ସ୍ଥିତିର ଅନୁଧ୍ୟାନ କରିଛନ୍। ସ୍ଥିତି ଆୟତ୍ତ କରବାର୍ ଲାଗି ତୁର୍ତି ସବୁ ପ୍ରକାର ପଦକ୍ଷେପ ନେବାର୍କେ ସ୍ୱାସ୍ଥ୍ୟ ବିଭାଗର ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ସମ୍ବଲପୁର ଜିଲ୍ଲାନ କ୍ଷୁଦ୍ର ଜଳସେଚନ, ଜଳାଶୟ ଆର୍ ଝରଣାମାନଙ୍କର ଗଣତି ଲାଗି ଜିଲ୍ଲାସ୍ତରୀୟ ଉପକମିଟି ବୈଠକ ହେଇଯାଇଛେ। ଜିଲ୍ଲାପାଳ ସିଦ୍ଧେଶ୍ୱର ବଳିରାମ ବୋନ୍ଧଙ୍କର ଅଧ୍ୟକ୍ଷତାଥି ହେଇଥିବାର ବୈଠକର ସୂଚନା ଅନୁସାରେ ଜିଲ୍ଲାର 1319ଟା ଗାଁନ ଥିବାର କ୍ଷୁଦ୍ର ଜଳସେଚନ ଆର୍ ଜଳାଶୟର ଗଣତି କରାଯିବା। ସହରୀ ଇଲାକାନ ଖାଲି ଜଳାଶୟମାନଙ୍କର ଗଣତି କରାଯିବା। ସେନ୍ତା ଜିଲ୍ଲାର ସବୁ ବୃହତ୍ ଆର୍ ମଧ୍ୟମ ଜଳସେଚନ ପ୍ରକଳ୍ପ ସହିତେ ଝରଣାମାନକୁ ଭିଲ୍ ସାମିଲ କରାଯିବା। ଇଥିର୍ଲାଗି ଜିଲ୍ଲା ପରିସଂଖ୍ୟାନ କାର୍ଯ୍ୟାଲୟ 32 ଝନ ଜୁଆନ ପିଲାକୁ ନିଯୁକ୍ତି ଦେବାର୍କେ ବିଜ୍ଞାପନ ବାହାର କରାଯାଇଛେ। ଜୁନ୍ 20 ତାରିଖ ଭିତରେ ଇଚ୍ଛୁକ ପ୍ରାର୍ଥୀମାନେ ଆବେଦନ କରିପାରବେ। ଜଳାଶୟମାନଙ୍କର ଗଣତି କାମ ଜୁଲାଇ ପହେଲା ହପ୍ତାନୁ ମୂଲ କରିକରି 6 ମାସ ଭିତରେ ସାରବାର୍କେ ବୈଠକନୁ ଧାରିଜ କରାଯାଇଛେ। ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ ମୌସୁମୀ ସକ୍ରିୟ ହେବାନୁ ରାଜ୍ୟର ବଡ଼ଭାଗି ଜାଗାନ ବର୍ଷା ହେଇପାରେ। ଇ ସମିଆଥି ପଶ୍ଚିମ ଓଡ଼ିଶା ସହିତ କେତେଟା ଜାଗାନ ଧୁକାଗଡ୍ଡି ସହିତ ଜବର ବର୍ଷା ହେଇପାରେ ବୋଲି ପାଣିପାଗ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ଅହମ୍ମଦାବାଦ ବିମାନ ଦୁର୍ଘଟଣାତି ଆହତ ଲୋକକୁ ଭେଟଲେ ପ୍ରଧାନମନ୍ତ୍ରୀ। ଦୁର୍ଘଟଣାକେ ନେଇକରି ମନ୍ତ୍ରୀ ଆଉର୍ ଅଧିକାରୀମାନଙ୍କର ସାଙ୍ଗେ କଲେ ଆଲୋଚନା। ରାଜ୍ୟେ ମହିଳାମାନଙ୍କର ସୁରକ୍ଷା ଆଉର୍ ସଶକ୍ତିକରଣ ଦିଗେ କାମ କରୁଛନ୍ ସରକାର, କହେଲେ ମୁଖ୍ୟମନ୍ତ୍ରୀ। ରାଜ୍ୟର 11ଟା ଜିଲ୍ଲାନ 3878 କୋଟି ଟଙ୍କାର ପୁଞ୍ଜିନିବେଶ ପ୍ରସ୍ତାବକେ ସରକାରଙ୍କର ମଞ୍ଜୁରୀ। ଲିଜ୍ ଜମିର କନଭର୍ସନ ଫି 10ନୁ 3 ପ୍ରତିଶତକେ କମ୍ କଲେ ରାଜ୍ୟ ସରକାର। ଆଉର୍ କମ୍ ଦାମ ଥି ରାସନ ସାମଗ୍ରୀ ଯୁଗାବାର ଲାଗି ରାଜ୍ୟର ଫି ପଞ୍ଚାୟତନ ଖୁଲବା ଜନପୋଷଣ କେନ୍ଦ୍ର। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।